9 ବଜିକେ ଯେ 5 ମିନିଟ୍ ଅଛେ, ଆଉ 5-6 ମିନିଟ୍। ଆଉ ମୁଇଁ ଏଖେନ୍ ସବୁ ରେଡି ହେଇଗଲିନ, ବତୀ ଦିଆ ସବୁ ରେଡି କରିକିରି। 9:54 ହେଲାନ, ଆଉ ବେଶୀ ଟାଇମ୍ ନିନ। ଆମେ ରେଡି ହେଇଗଲିନ ସବୁ, ବତୀ ଦିଆ ମାଚିସ୍ ରଖିକିରି ଦେଖଉଛେଁ। ଅଛେ ହେନେ ଆନ। ଆଉ ଏଖେନ୍ ମୁଇଁ ରନ୍ଧା ଘରର୍ ବତୀ ଲିଭେଇ ଦଉଛେଁ। ମୋମବତୀ କେନ୍ଛେ ହୋ? ଦିଅ। ଏ ବେଟା, ଯାଇ ବାହାରକେ ଯାଇ। ମୋବାଇଲର ବତୀ ଜଲାବ। ଏ ଯେ ମୋମବତୀ, ବତୀ ସବୁ ରଖି। ପାପା କର ବତୀ ଲିଭଉଛେ। ଚଲ, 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 ବେଟା, ବାହାରକେ ଚଲ। ବାହାର ବତୀ ଜଲେଇ ଦେବି କେ ଟିକେ ବେର୍? ଟିକେ ବେର୍ ଲାଗି। ଆମେ ସବେ ବାହାରେ ଅଛୁ ଏଖେନ୍, ରେଡି ହେଇଛୁ। ଖାଲି ବାହାରର ବତୀ ଜଲୁଛେ ଏଖେନ୍ ଲିଭାବି। ଆଉ ଦେଖ, ଆମର ବଗଲ ବାଲା ଗୁଟେ, ସେ ତାଙ୍କର ଛତ ଉପରେ ବି ରେଡି ହଉଛନ୍। ଦିଶୁଛେ କି ନି ଯେ? ହଁ। ଦିଶୁଛେ କି ନି ଯେ, ସେ ଲାଇଟ୍ ପାଖେ ଅଛନ୍ ତାକର। ହଁ ବେଟି, ଜଲାବି ର। ଲିଭଉଛେଁ। ଦେଖ, ଆମର ଘର ପାଖର ଜଣେ ସେ ଦେ, ତାକର ମାନେ ରେଡି ହଉଛନ୍ ସବୁ ବତୀ ବୁତା ଧରିକିରି। ଆଉ ମୁଇଁ ଆଉ ଆଖେ ପାଖେ ଦେଖୁଛେଁ। ଆଉ ଆମର ଇଦିକେ ସବେ ଜଲେଇ ସାରି ଦେଲେନ, ବତୀ ବି ଲିଭେଇ ଦେଲେନ। କେତେ ଜଲଉଛେ ନା, ଠିକ୍ କଲାନ। ଆଉ ସେ କାଞ୍ଚି? ହଁ, ହେନେ ଅଛେ। ହଁ, ଦେଖ, ଆମର ବଗଲ ବାଲା ମାନେ ଜଲଉଛନ୍। ସେ ହେଦେ ଧୁର୍ ଧୁର୍ ଦିଶୁଛେ କି ନି ଯେ। ହେନେ ଅଛେ, ହେନେ। ଚୁନୁ, ଦେଖ, ତାର ମୋବାଇଲ ଧରିକିରି କିକି ଆଉ ମିମୁ ଦେଖୁଛେ ଏଇଟା, ମିମୁ ଆଉ କିକି। ଏ ବା, ମୋଦି ଟିକେ ଦେଖିଦେ ତ, ହାଏ କହିଦେ, ହାଏ। ଆମେ ଲାଇଟ୍ ଜଲଉଛୁଁ କହିଦେ। ଏନେ କି ଆନି ଆସ ହୋ। बाबू है, आंटी इधर है। ए, हवा चल रहा है तो बुझ जा रहा है। ମୋର୍ ବେଟା ଲାଇଟ୍ ଜଲେଇ ଦଉଛେ ମୋର୍ ଆଡେ। ତାର୍ ବାପା ବୋଲେ ହାୱା ଥି ବୁତି ଯାଉଛେ ବୋଲେ ଲାଇଟ୍ ଜଲଉଛନ୍ ଯୋଉ। ଦେଖ। ଏନେ ଗୁଟେ ଫୁଟବଲ ଫିଲ୍ଡ ଅଛେ ଯେ ଲାଇଟ୍ ଟା ଜଲୁଛେ ହେନ। ସବେ ଜଲାଲେ। ଇଆଡ଼େ ଟିକେ ଦେଖମା। ବାବୁକେ ଦେଖ ନା, ନୋ ନୋ ଗାନା ଗାଉଛେ। ବାବୁକେ ଦେଖ, ଗାନା ଗାଉଛେ। ଏ ବେଟା, ଆସ ଏଇଠି। See, look. Look at me, please. ଆ ଦେଖ ଟିକେ। ଏ ଦେ, ମୋର ବେଟା ହେଲେ ଲାଇଟ୍ ଜଲଉଛେ, ଏବେ ଟିକେ ଦେଖେଇ ଦେଖାଇ ଦି। ଏଇଟା ଲପଟି ଯାଉଛେ କଞ୍ଜେ, ଲପଟି ଯାଉଛେ। ସବୁ ବି ଜଲେଇଛନ୍। ଫଟକା ବି ଫୁଟେଇ ଦେଲେନ। मेरा बेटा डर जाता है, पहले से बोल रहा था, फटाका नहीं फोड़ेंगे ना मम्मी। ଆ, ଆ, ବାପା ନେ ଯାଇ, ଆନି ଆସ ବାବୁକେ। ମୋର ମା ଛେଙ୍କି ଦେବା, ଆନି ଆସ। ଆଉ ଆମର ଆଡ଼େ ତ ଏନ୍ତା ବତୀ ଜଲାଲୁ, ଆପଣମାନଙ୍କର ଆଡ଼େ କେନ୍ତା କେନ୍ତା ଜଲାଲେ ଯେ କମେଣ୍ଟ କରିକିରି କହେବେ। ଭଲ୍ ଲାଗଲା ଏନ୍ତା ସବୁଆଡ଼େ କଲେ ବେଲେ, ସବୁ ବତୀ ଜଲଉଛନ୍, ମାନେ ବତୀ ଜଲାଲେ ବେଲେ ଭଲ୍ ଲାଗଲା। ଆଉ ସବକରି ଘରୁ ବାହାରିଥିଲେ।